ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଆସିଛୁଁ ଘଣ୍ଟେଶ୍ୱରୀ, ଯେ କି ଆଜି ହେଉଛେ ମକର ସଂକ୍ରାନ୍ତି। ମୋର୍ ସାଙ୍ଗମାନକର୍ ସାଙ୍ଗେ ମୁଇଁ ଆସିଛେଁ। ଇଟା ମନ୍ଦିର୍, ବହୁତ ଲୋକ୍ ଆସିଛନ୍ ଆର୍ ସେଲଫି ବି ନେଉଛନ୍। ଉପରେ ଅଛନ୍ ସଭେ ପାହାଡ଼ ଉପରେ। ଇଆଡ଼େ ଦେଖଉଛେଁ, ଦେଖବ, ସେଲଫି ନେଉଛନ୍ ଆଦେ। ବହୁତ ଲୋକ୍ ଆସିଛନ୍ ଇଟା, ବହୁତ ଦୂର୍ ଦୂର୍ର। ମୋର୍ ମା ସମଲେଇ, ମା ସମଲେଇ, ମୋର୍ ମା ସମଲେଇ, କୃପା କର କୃପାମୟୀ ମା। ମା ସମଲେଇ, ମୋର୍ ମା ସମଲେଇ, କୃପା କର। ଇଟା ହେଉଛନ୍ ମୋର୍ ସାଙ୍ଗମାନେ ଆଦେ, ଦେଖ। ଆମେ ଏଛେନ୍ ଉତରୁଛୁଁ। ଦେଖ, ଇଟା ବହୁତ ଲୋକ୍ ଆସିଛନ୍, ବହୁତ ଉପରେ ଅଛେ। ଦେଖ, ସିଢ଼ିଟା କେତେ ସୁନ୍ଦର ବନା ହେଇଛେ। ଦିନେ ଆସବ, ଦେଖ ଆଦେ। ସମଲେଇ, ମୋର୍ ମା ସମଲେଇ, ମା ସମଲେଇ, ମୋର୍ ମା ସମଲେଇ, କୃପା କର କୃପାମୟୀ ମା। माँ तुझे जब भी पुकारा, दर्शन तेरे में पाया, दिल में। ଫ୍ରେଣ୍ଡସ୍, ଇଆଡ଼େ ଦେଖ, ରନ୍ଧାବଢ଼ା ଚାଲିଛେ ପୂଜାର ଭଣ୍ଡରା, ଯେ କି ଇ ପଛାଡ଼େ ଆମର୍ କୀର୍ତ୍ତନ ଚାଲିଛେ, ଯେନ୍ ଦେଖାଲୁ, ପୂଜା ପାଠ ଚଲୁଛେ। ओ माँ, तू है बड़ी प्यारी ओ माँ, तू है सबसे। ଆମେ ଏଛେନ୍ ଆଉ ତଲକେ ଟିକେ ଉତରି ଯାଇଛୁଁ। ଦେଖ, କେତେ ଲୋକ୍ ଅଛନ୍। ଆଉ ତଲେ ଆଉ ବି ଅଛନ୍, ଉପରେ ବି ଅଛନ୍। ଆଉ ପୁରା ପାହାଡ଼ ଉପରେ ଅଛେ ଇ ମନ୍ଦିରଟା, ବହୁତ ସୁନ୍ଦର ଅଛେ। ଫ୍ରେଣ୍ଡସ୍, ଇଟା ଆମେ ଖାଇବାର୍ ଲାଗି ବସିଛୁଁ, ଯେ କି ଖଲି ଦନା ଦେଇଛନ୍ ଆମକେ, ବଢ଼ା ନିହା ହଏ। କେତନି କେତେ ଲୋକ୍ ଅଛନ୍ ଦେଖ। ଇଟା ମୋର୍ ସାଙ୍ଗମାନେ। ଇନୁ ପୁରା ସେ ମନ୍ଦିର ତକ୍ ଲାଗିଛନ୍ ମୁନୁଷ୍, ଲମ୍ବା ଲାଇନ୍ ଅଛେ ପୁରା। ସାହାତ ଦେଖ, ପାହାଡ଼ ଉପରେ ମୁନୁଷ୍ ମାନେ ଫେର୍ ଅଛନ୍ ଆଦେ ଇନ। ମା ସମଲେଇ, ମୋର୍ ମା ସମଲେଇ, ମା ସମଲେଇ, ମୋର୍ ମା ସମଲେଇ। ଦେଖ, ପ୍ରସାଦ ଦିଆ ହେଲାନ, ଯେ କି ଭାତ, ଡାଲମା ଭାତ ଏ, ବହୁତ ଟେଷ୍ଟ ଲାଗୁଛେ। ଆମେ ଘଣ୍ଟେଶ୍ୱରୀନୁ ଆସିକରି ଆମେ ଯାଉଛୁଁ ବେଲେରିଆ, ଯେ କି ସୁର୍ ପାଇଲୁ ଯେ କବାଡି ଟୁର୍ଣ୍ଣାମେଣ୍ଟ ଚାଲିଛେ, ମେଲା ବି ଲାଗିଛେ, ମୀନା ବଜାର ବି ଆଇଛେ। ଏଛେନ୍ ଆମେ ଆଦେ ଯାଉଛୁଁ କବାଡି ଦେଖି ବେଲେରିଆ, ପାଖର୍ ଗାଁ ଏ ଆମର୍। ଆମେ ବେଲେରିଆ ପହଞ୍ଚି ଗଲୁ ଫ୍ରେଣ୍ଡ। ଦେଖ ଆଦେ ମୀନା ବଜାର, କେତେ ସୁନ୍ଦର ଲାଗିଛେ। ମାତ୍ର ଗୁଟେ ଆସିଛେ ମୀନା ବଜାର, ଜାଦା ତ ନିହା ଆସେ। 3 ଦିନ ହେଲାନ କବାଡି ଟୁର୍ଣ୍ଣାମେଣ୍ଟ ଚାଲିଛେ। ଦେଖ, କେତେ ସୁନ୍ଦର ସୁନ୍ଦର ଅଛେ ମୀନା ବଜାର। ଦେଖ, ଇନ ବି ଲୋକ୍, ବହୁତ ଲୋକ୍ ଆସିଛନ୍। ମକର ଦିନେ ଇନ କବାଡି ହେସି। ବେଲେରିଆ ଆସିଛୁ। ଇଟା ଦେଖ, ଇଟା ଛୁଆମାନଙ୍କର ଖେଲବାରଟା ଆସିଛେ। ଦେଖ, ଖେଲୁଛନ୍ ଛୁଆମାନେ, ବହୁତ ଖେଲୁଛନ୍। କେତେ ବଢ଼ିଆ ଖେଲୁଛନ୍ ଦେଖ। ଇନ ବି ବହୁତ ଲୋକ୍ ଆସିଛନ୍। ସେନ ଯେତ୍କି ଲୋକ୍ ଆସିଥିଲେ, ଇନ ଫେର୍ ଆସିଛନ୍ କବାଡି ଦେଖବାର୍ ଲାଗି। ଆଉ ମକର ବି ହେଉଛେ ଇନ ବି, ପୂଜା କରୁଛନ୍ ଇନ। ଏଛେନ୍ ଆମେ ଚାଟ୍ ଖାଇମୁ, ଆଦେ ବନାବାର୍ ଲାଗି କହେଲୁନ ଆମେ। ଏଛେନ୍ ବନାବେ ଆମର୍ ଲାଗି ଚାଟ୍। ଦେଖ, ଚାର୍ ଜଣ ଆସିଛୁଁ ଏଛେନ୍। ଚାରିଟା ପ୍ଲେଟ୍ ବନାବାର୍ ଲାଗି କହିଛୁ। ଖାଇକରି ସାରମୁ, ତାରପରେ କବାଡି ଦେଖି ଯିମୁ। ପାଖେ ହିଁ ହେଉଛେ, ତାର୍ ପାଖେ ଅଛେ ପଛାଡ଼େ। ଦେଖ, ଚାର୍ ପ୍ଲେଟ୍ ବନା ହଉଛେ ଆମର୍ ଲାଗି। ଦେଖ, କେତେ ସୁନ୍ଦରରେ ବନଉଛନ୍, କେତେ ସୁନ୍ଦର ବି ଦିଶୁଛେ। ଆମେ କବାଡି ଦେଖି ଯାଉଛୁ। ଇଟା ଦେଖ, ଇଆଡ଼େ କବାଡି ହେଉଛେ, ବହୁତଟେ ମୁନୁଷ୍ ଆସିଛନ୍। ଦେଖ, କେତେ କେତେ ମୁନୁଷ୍। ଆମେ ଯାଉଛୁ କବାଡି ଦେଖି। କେତେ ଗାଡ଼ି ଠିଆ ହେଇଛେ ଦେଖ। ଏଛେନ୍ ଯିମୁ, ଏଛେନ୍ ଟିକେ ଦୂରୁନୁ ଦେଖମୁ, ବହୁତ ଲୋକ୍ ଅଛନ୍, ଦେଖି ନାଇଁ ପାରବାର୍। ଆମର୍ ଗାଁ ବି ଖେଲୁଛନ୍, ଦେଖାମା ଏଛେନ୍। ଆମର୍ ଗାଁ ଏଛେନ୍ ଉତରିବେ। ଦେଖ, କେତନି କେତେ ଭିଡ଼ ଅଛେ, କବାଡି ଦେଖୁଛନ୍। କଲିଆ ଜର୍ସି ଆମର୍ ଗାଁ ଦେଖ, ଏଛେନ୍ ଖେଲୁଛନ୍। ଇଟା ଆମେ ଦେଖି ଆସୁଛୁଁ, କେନ୍ତା ଖେଲବେ ଦେଖ। ହେତ୍କି ପ୍ରାକ୍ଟିସ୍ ତ ନିହା କରନ୍ ଆମର୍ ଗାଁର୍ ମାନେ, ଲେକିନ୍ ଧରି ପକାଲେ ଦେଖ। बेहतरीन टाइमिंग यहाँ पर। फिर से एक बार दबदबा मचाने के लिए बासनपाली का। मात्र अंतिम एक खिलाड़ी शेष और सुपर टैकल आंची से भी। और एक अंक तो मिलेगा। बेहतरीन प्रदर्शन एक बार तो कम से कम लेना चाहिए बासनपाली वाले। 23-14 की स्थिति, देखिए कैसा जोश आ गया है। उड़ीसा वर्सेस छत्तीसगढ़ के बीच जो मैच चल रहा है, ये तो मजा ही आता है, क्योंकि ये जो ग्राम है, उड़ीसा और छत्तीसगढ़ दोनों के बीचों बीच ग्राम है और दोनों ही राज्यों के खिलाड़ी खेल रहे हैं। गुलेरिया का पत्ता। हेलो। सुपर रेड मिलता हुआ। कुछ चोटिल हुए हैं। ओ अम्बे रानी, कृपा करो माँ। ମା ସମଲେଇ, ମୋର୍ ମା ସମଲେଇ, ମା ସମଲେଇ, ମୋର୍ ମା ସମଲେଇ, କୃପା କର କୃପାମୟୀ ମା। ମା ସମଲେଇ, ମୋର୍ ମା ସମଲେଇ, କୃପା କର କୃପାମୟୀ ମା। ମା ଗୋ, ସ୍ନେହୀ ମା ଗୋ, ଗେହ୍ଲେଇ ମା ଗୋ, ତୁଇ ଗୋ ଶକ୍ତି ସ୍ୱରୂପା, ତୁଇ ଗୋ ଜଗତର ମାତା, ସମଲେଇ ମା ଗୋ। ତୋର୍ ଭାବର୍ ଡାଲେ ଛତର୍ ତଲେ ରଖବୁ ମତେ ମାତା ଗୋ। ମା ସମଲେଇ, ମୋର୍ ମା ସମଲେଇ, ମା ସମଲେଇ, ମୋର୍ ମା ସମଲେଇ, କୃପା କର କୃପାମୟୀ ମା। ମା ମୋର୍ ଜୀବନ ଦାୟିନୀ, ମା ତୁଇ ସଂସାର ପାଲିନୀ, ଧନ୍ ତୋର୍ ଲୀଲା ମହିମା ଗୋ, ସବୁ ସହୁ। ରଖିଥିବୁ ଭାବର ଡୋରି, ଶୁନୁଥିବୁ ମା ମୋର୍ ଗୁହାରି। ତୁଇ ଆଉ ମୋର୍ ସାହା ଭରସା ଗୋ ମା, ତୁଇ ଆଉ ମମତାମୟୀ ଗୋ ମା, କିଏ ହେବା ତୋର୍ ଲେଖେ ଗୋ ମା, ମୋର୍ ସରଧା ଦେବୀ ଗୋ ମା। ତ ଫ୍ରେଣ୍ଡସ୍, ଏତ୍କି ଦୂର ଆମର୍ ଭିଡିଓ ସମାପ୍ତ ହେଲା। ଆମର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଜୁହାର, ଜୟ ମା ସମଲେଇ।